ଡିନର୍ କରି ସାରଲି। ରାତିର୍ 11 ବାଜିଛେ, ଶାଗୁଦାନା ଗୁଡ଼ାଦୁ ବୁତୁରେସି, ପାପଡ଼ ବନାମି କାଲି। ଶାଗୁଦାନା ଅଧା କିଲୋ ଧରିହେଲି। ପାନି ଦେଇକରି ବୁତୁରେଇ ଦେନି 6ରୁ 7 ଘଣ୍ଟା ପର୍ଯ୍ୟନ୍ତ। ବଢ଼ିଆ ଭାବେ ବୁତୁରି ଯାଇଥିଲା। ଗ୍ରାଇଣ୍ଡର ଜାର ନେଇଯାଇଛେଁ, ସବୁ ଛାନିକରି ମିର୍ଚା ଚାର୍ ପାଞ୍ଚ ପିସି ଦେଇଥିଲି ନ, ଆଉ ଘାଣ୍ଟି ଦେନି, ପାଏନ୍ ଦେଇଦେନି, ଆଉ ବଢ଼ିଆ ସେ ଘାଣ୍ଟି ଦଉଛେଁ। ନୁନ୍, ଜିରା ଆଉ ଫୁଡ୍ କଲର୍ ଟିକେ ଦେଇକରି ବଢ଼ିଆ ସେ ଘାଣ୍ଟି ଦଉଛେଁ। ମୁଡ଼ା ହେବାର୍ ତ ବ୍ୟାକ୍ କ୍ୟାମେରାରେ ଦେଖ। ଘାଣ୍ଟି ଘାଣ୍ଟି ଅଟା ଗୁଡ଼ ବାଙ୍ଗ ହେଇଗଲା, ପୁରା ବହଲା ହେଇଗଲା ଦେଖୁନ୍। ଘାଣ୍ଟି ଘୁଣ୍ଟା ସାରଲି, ଆସିଗଲି ଶାଗୁଦାନା ପାପଡ଼ ବନାବାର୍ ଲାଗି। ଦେଖୁନ୍, ଗୁଟେ ଗୁଟେ କରି, ଗୁଟେ ଗୁଟେ କରି ସବୁ ବେଲି ନ ଏନ୍ତା ଥୁଇତେଲ୍ ଯାଉଛେଁ। ବଢ଼ିଆ ହଉଛେ ଶାଗୁଦାନା ପାପଡ଼। ଦେଖୁନ୍, କମେଣ୍ଟରେ ଜନାବେ କେନ୍ତା ଲାଗଲା ଇ ବ୍ଲଗ୍। ଦେଖୁନ୍, ଶାଗୁଦାନା ପାପଡ଼ ବନେଇଦେନି। ଦେଖୁନ୍, ଶାଗୁଦାନା ପାପଡ଼ ବନାଲି, କମେଣ୍ଟରେ କହିଦେବେ। ବାଏ ବାଏ।